ପର୍ ପର୍ସନ୍? 5। 5 ଟଙ୍କା। ଇକୋ ରିଟ୍ରିଟ୍‌ରୁ ଆମେ ସିଧା ସିଧା ଏବେ ପହଞ୍ଚି ଗଲୁ ହୀରାକୁଦ ଡ୍ୟାମ୍‌ର ପାର୍କ ପାଖେ। ତ ପାର୍କରୁ ଭିତରକେ ଏଥିର୍ ଲାଗି ଆସ୍ଲୁ ଯେ ଆମେ ରୋପୱେ ଚଢ଼ବାର୍ ଅଛେ, ରୋପୱେରେ ଯିବାର୍ ଅଛେ, ଏଥିର୍ ଲାଗି ଏକା ଭିତରକେ ଆସ୍ଲୁ। ତ ଫଟାଫଟ ଯାଉଁ। ଗୁଟେକେ 60 ନି? ଚଲୋ, ଆମର୍ ଟିକେଟ୍ ହେଇଗଲା ରୋପୱେ। Up and down. ଉପରକେ ଯିବାର୍ ଲାଗି ଜଗବାକେ ପଡ଼ବା ଏତ୍କି। ଲାଇନ୍ କେତେ ଅଛେ ଖାଲି ଦେଖ। କିଏ ଦେଲୁ? ଏତ୍କି ବେଲେ ଷ୍ଟାର୍ଟିଂରୁ। ସୋଚ୍ ସୋଚ୍ କେ। ଇବା କେନ୍ତା ହଲୁଛେ ରେ। କେନ୍ ଆମେ ଯେନ୍ ବାଲାନ୍ସ ନ ବସୁଛୁ, ଇଥିନେ ଏଇଟା ଚାଲିଛି। ଆମେ ଠିଆ ଉଠି ଯାଉଁ ବୋଲେ। କେନ୍ତା ହଲୁଛେ ଦେଖୁଛୁ। ଆରେ, ବଡ଼ା ମୁସ୍କିଲ ନେ ପହଞ୍ଚିଲୁ ନାଇଁ? ହେତ୍କି ଅଧା ଘଣ୍ଟାରୁ ଅଧିକ ଜଗିକିନା। ହେଟା ତ ବନ୍ଦ ବୋଲଛେ ନା ଆଜି। କେନ୍ ଗାନ୍ଧୀ ମିନାର? ହଇ। କାଁ ସେ ହେତ୍କି ଦାଖଲେ ଆଡ଼େ ଆମକେ ଉପରକେ? 760 ଟଙ୍କା ଦେବାଟା ୱେଷ୍ଟ ହେଇଗଲା। ହାଁ? ଅଧା ଘଣ୍ଟାରୁ ଉପରେ ଜଗଲୁ, 60 ଦେଲୁ। ବିରିୟାନୀ ଦୁଇଟା ହେଇଥିଲା। ବିରିୟାନୀ ଦୁଇଟା ହେଇଥିଲା, ଉପରକେ ଆଏଲା କେ ନେଇକେ ମାଲୁମ ପଉଛେ ଯେ ଗାନ୍ଧୀ ମିନାର ବନ୍ଦ। ବନ୍ଦ ଅଛେ, ଛେକି ଦେଇଛନ୍ ପୁରା, କାହାକେ ନି ଛାଡ଼ବାର୍। କାଣା ଫାଇଦା ଦେଲା? ତଲୁ କହିଦେଇଥିତେ ବେଲେ ଆମେ ନେଇ ଆଇତୁ ହେଲେ। ନେଇ କହେବାର୍ ଜାନିକିନା ସେମାନେ ଯେ ଗାନ୍ଧୀ ମିନାର ଆଜି ବନ୍ଦ ଅଛେ ବୋଲି। ଚାଲ, ଇ ପାଖେ ଆଖେ ବୁଲୁ, ପାର୍କ ଫାର୍କ। ପାର୍କ ବୁଲୁ। ସାନ୍ଟା ଅଛେ ଇ ପାଖେ। ଆଉ ତାପରେ ତଲକେ ଯିମା, ଆଉ ରୋପୱେରେ ଆସିଥିଲୁ, ରୋପୱେରେ ଏକା ଯିମା। 60 ଟଙ୍କା ଉସୁଲ କରବାର ଅଛେ, ଏବେ 30 ଟଙ୍କା ହେଇଛେ। 30 ଟଙ୍କା ହେଇଛେ। ବାକି 30 ଟଙ୍କା ଅଛେ ତା। ମାନେ ଖାଲି ହେ ଡ୍ୟାମ୍‌ର ଭ୍ୟୁ ଦିଶଛି କି ନାଇଁ ପୁରା, ହେଥିଲାଗି ଏକା ଟିକେ ଜାଦା ଫେମସ୍ ଅଛେ ଇ ଭ୍ୟୁଟା, ଇ ଭ୍ୟୁ। ଦେଖ, ଏଇଟା ପୁରା ଡ୍ୟାମ୍‌ର ଭ୍ୟୁ ଦଉଛେ। ବହୁତ ଖରା ହଉଛେ ଯେ ମକେ ବି ନାଇଁ ଲାଗବାର୍ ଯେ କ୍ଲିୟର ଦିଶୁଥିବା କାଁ ବୋଲି। କାଲି ତମେ ସିଢ଼ି ଚଢ଼ିଥିଲ ନା? ଆର୍ ସିଢ଼ି ଚଢ଼ ଦେଖ। ହେ ଉପରକେ ଯିବାକେ ଅଛେ ବୋଇଲେ, ହେ ଉପରକେ ଆର୍ ସିଢ଼ି ଚଢ଼ବାକେ ପଡ଼ବା। ଚାଲ। ତ ଗଛରେ ଏକା ପୁରା ଢାବି ହେଇଯାଇଥିଲା ନା, ଟିକେ ଟିକେ ଦିଶଲା ସେ ପାନି ଆଉ ସେ ଇଟା ଦିଶଲା ହେଲା, ହେ ଲୋକ ବଢ଼ିଆ ଫଟୋ ଦୁଇଟା ଉଠେଇଦେଲୁ। ଆଉ ଇ ପାଖରେ ଆଉ ହେତ୍କି କିଛି କରବାର୍ ନାଇଁ ନା ଗାନ୍ଧୀ ମିନାର ପାଖେ। ଆଉ ହେ ଉପର ଯାଇଥିତୁ ବେଲେ ଭଲ୍ ଭ୍ୟୁ ପଏଣ୍ଟ ଦେଖି ପାରିଥିତୁ, ବାକି ଯେହେତୁ ବନ୍ଦ ଅଛେ ତ ନେଇ, ତ ନେହେରୁ ମିନାର ଯିମା କେଁ? ନେହେରୁ ମିନାର ସେ ଲାଷ୍ଟ ଆଡ଼େ ଅଛେ। ଟ୍ରାଏ କର୍ମା ଯେ ଦେଖମା ବୋଲି, ଆର୍ ନେଇ ହେବା ବେଲେ ତଲକେ ପଲାମା। ଆଉ କିଛି ହେନ୍ତା କିଛି କରବାର୍ ନାଇଁ ନା, ହେତ୍କି ଏକା ଦେଖାବାର୍ ଥିଲା। ତ ଯଉଁ ତଲକେ ଯଉଁ ସେ ରୋପୱେରେ, ତାପରେ ବତାମା ଆଉ ପଲାମା କି ନେହେରୁ ମିନାର ଯିମା ଯେ, ହେଲା। ଥରେ ୱେଟ୍ କରବାକେ ପଡୁଛେ ଯିବାର୍ ଲାଗି। ରୋପୱେରେ ଆଇଛୁଁ, ରୋପୱେ ବେଲେ ତ ଯିମୁ ବି ରୋପୱେ ନା। କାଁ ବୋଲଛ? ତାକର୍ ପରେ ଆମର ଆଏ। ରେଡି, ବ୍ୟାଗ୍ ଆମର ପ୍ୟାକ୍ ହେଇଯାଇଛେ, ଚେକ୍ କରିଦେଇଛୁଁ, କିଛି ସାମାନ ଛୁଡ଼ା ଛୁଡ଼ି ନାଇଁ ତ? ନାଇଁ। ନାଇଁ, ପୁରା ରେଡି ହେଇଗଲୁ ନା। ତ ଏବେ ସମ୍ବଲପୁରକେ ଟାଟା କହେବାର ଟାଇମ୍ ଆସିଗଲା। ଇ ବ୍ଲଗ୍‌କେ ବି ଏଣ୍ଡ କରିଦେମା ଆଉ ଇ ସିରିଜ୍‌ର ବି ଏଣ୍ଡ କରିଦେମା ସମ୍ବଲପୁର ଦର୍ଶନ। ତ କେନ୍ତା ଲାଗଲା ବତାବ ଆଉ କମେଣ୍ଟ କରବ, କେନ୍ ପାର୍ଟ ବଢ଼ିଆ ଲାଗଲା, କେନ୍ ଭିଡିଓ ଭଲ୍ ଲାଗଲା, କେନ୍ ବ୍ଲଗ୍ ଭଲ୍ ଲାଗଲା। ଏନ୍ତା ସିରିଜ୍ ମାନେ ବନାମା କି ସିଙ୍ଗଲ ସିଙ୍ଗଲ ବାଲା ବ୍ଲଗ୍ ବନାମା ବତାବ। ତ କମେଣ୍ଟ କର, ସେୟାର କର, ଆଉ ଯେନ୍ ମାନେ ବି ନୂଆ ଆଏ ନା ସବସ୍କ୍ରାଇବ୍ କରିଥା। ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନେ ବନଉଥିମା କି ନାଇଁ? ବନଉଥିମା। ଆଉ ଗୁଟେ ନୂଆ ରାଇଡ୍‌ର ପ୍ଲାନ୍ ଆମର ହେଇଗଲା ନା, କାଁ ବୋଲଛ? ହେଟା ବି ଇ କେତେ ଦିନ ଭିତରେ ଆସିଯିବା। ତ ତେବେ ତକ୍ ଦେଖୁଥାଅ ଆମର ଚ୍ୟାନେଲ୍‌କେ, ମନୋଜ ଏକ୍ସପ୍ଲୋରର୍‌କେ। ଚଲୋ, ବାଏ ବାଏ କହ। ବାଏ ବାଏ। ଟାଟା, ଟାଟା, ଟାଟା।